ଆଜର୍ ମୋର୍ ଆକାଉଣ୍ଟକେ ହାର୍ଦ୍ଦିକ ପାଣ୍ଡ୍ୟା ଆଉ ବିରାଟ କୋହଲି ଫଲୋ କରିଛନ୍ ଏଖେଇ ଦିନକେ। କାଣା ଭାବିଛ ରେ? ଦିନକେ ଦୁହି ଲୋକର୍ ଫଲୋ ପଲେଇବାଟା ସହଜ କଥା ନୁହେଁ। Welcome to my new vlog. ଆଜର୍ ମୁଇଁ ମକରଲା ମୁନୁସ୍ ଫିଲ୍ମ ଦେଖି ଯାଉଛେଁ। ଭରକନୁ ହେଲମେଟକେ ଛିଙ୍ଗଲେଇ କରି ପିଣ୍ଟୁ ସାଙ୍ଗେ ବାହାରି ଗଲୁ। ଫଟାକ ନୁ ହେଲମେଟର କାଚକେ ଖାପି ଦେଲି ଆଉ ଭର ଭାର ଗାଡ଼ିକେ କୁଦେଇ କରି ମୁଲକି ମୁଲକି ହସିତି ଆମେ ରାୟଗଡ଼ ନିକେ ପହଞ୍ଚି ଗଲୁ। ଇନକେ ପହଞ୍ଚୁନ୍ ସାର୍ କାଉଣ୍ଟର ନିକେ ଯାଇକରି ଟିକେଟକେ କାଟି ପକାଲୁ ଆଉ ପୋଷ୍ଟର ପାସ୍କେ ଯାଇକରି ଫଟୋ ଫୁଟା ଦିଟା ହେଇଗଲୁ। ଫିଲ୍ମର ଟାଇମ୍ ହେଇଗଲା ବେଲେ ଉସରେଇ କରି ଭିତରକେ ଢୁକି ଗଲୁ ଆଉ ଟିପିକେ ଆସିକରି ବସିଗଲୁ। ଥିଏଟର ଖଚାଖଚ ଖାଲି ଥିଲା, ଯେନ ବସି ପାରୁ। ତେତକେ ଅନ୍ଧାର ହେଇଗଲା ବେଲେ ଆମେ ଦବଙ୍ଗ ଚଷମା ଲଗେଇ ପକାଲୁ। ଫିଲ୍ମ ଷ୍ଟାର୍ଟ ହେଇଗଲା ବେଲେ ସ୍ପାଇଡରମ୍ୟାନ କିହେ ଦେଖି ନାଇଁ ପାରବେ ବୋଲି ତାର ମାସ୍କକେ ଲଗେଇ ପକାଲା। ଇଣ୍ଟରଭାଲ ହେଇଗଲା ବେଲେ ପେଟିସ୍ ଆଉ କୋଲ୍ଡ ଡ୍ରିଙ୍କସ୍ ଆନି ଆଇଲୁ। ଏଛିନି ଆରାମ ସେ ଖାଇତେଲ୍ ପିଇତେଲ୍ ଦେଖମୁ। ଫିଲ୍ମ ସରିଗଲା ବେଲେ ପୁରା ଉପରର ଜହ ଦାମକିଆ ବାଲା ସିଟ୍, ପୁରା ଟିପିରଟା, ହେତି ଗାଏ ବସି ଦେଖଲି। ଇଏ ହେ ରେ, ସୁଇଚ୍ ଜାଁକଲେ ତାର ସୁଖୁ ଶୁଏଇ ଦଉଥେ। ତେତକେ ଆମେ ବାହାରି କରି ଗାଡ଼ି ନିକେ ପଲେଇ ଆଇଲୁ ଆଉ ଭୁର୍ ଭାର୍ କରିତେଲ୍ ଘରକେ। ଘରକେ ଆସିକରି ମୁହଁ କାନ୍ ଧୋଇଲି ଆଉ ମୋବାଇଲ ଦେଖିଲି ବେଲେ ହାର୍ଦ୍ଦିକ ପାଣ୍ଡ୍ୟା ଆଉ ବିରାଟ କୋହଲି ମତେ ଫଲୋ କରିଥିଲେ। ବାକି କେନ୍ ଗାଁର ଯେ ପତା ଲଗାଲେ ଯେ ଯାଉଛେଁ ପଚରାମି। ଟାଟା।